ଆପଣମାନେ ଦେଖିପାରୁଥିବେ କେତେ ଆନନ୍ଦରେ ସମସ୍ତେ। ଭାଲଡୁଙ୍ଗରି ଭ୍ଲଗର ଲାଷ୍ଟ ପାର୍ଟକେ ସମସ୍ତଙ୍କୁ ସ୍ୱାଗତ। ତ ଇହାଦେ ଟାଇମ୍ ହେଇଯାଇଥିସିନ 1:30 ଆଉ ଅନ୍ନ ଭୋଗର ବ୍ୟବସ୍ଥା ସରି ସାରିଥିସିନ। ତ ଆମେ ବି ବସି ପଡସୁଁ ପ୍ରସାଦ ସେବନ କରବାର୍ ଲାଗି। ଭୋଗ ପ୍ରସାଦ ହଉ କି ଭୁଜି ହଉ, ଯଦି ପତର ଖଲି ଦନାରେ ଦିଆ ହଉଛେ ତ ଆଉ ଟିକେ ଶାନ୍ତି ଲାଗ୍ସି ଖାଇବାର୍ ଲାଗି। ସମସ୍ତଙ୍କୁ ଭୋଗ ଦେଇ ସାରଲା ପରେ ଭଗବାନଙ୍କର ନାଁ ଧରିକିରି ଜୟ ଜୟକାର କରାହେସି। ଜୟ, ଜୟ, ଜୟ। ମୁଇଁ ଯେତେବେଲେ ଭୋଗ ଖାଇସି, ମତେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଦେଖିପାରୁଥିବେ କେତେ ଆନନ୍ଦରେ ସମସ୍ତେ ଭୋଗ ସେବନ କରୁଛନ୍। ତ ଭୋଗ ସେବନ କରି ସାରଲା ପରେ ଆମେ ଇଟା ପଲେଇ ଆଇସୁଁ କୀର୍ତ୍ତନ ମଣ୍ଡପ ଆଡ଼େ ବୁଲି। ଆଉ ମଠକେ ଲାଗିକିରି ଛୋଟ ଜୁରଟେ ବି ଅଛେ। ଆଉ ଇନେ ହନୁମାନଙ୍କର ବି ପୂଜା କରାହଉଛେ। ମଠରେ ବହୁତ ବଢ଼ିଆ ପାଣିର ବି ସୁବିଧା କରାହେଇଛେ। ତ ସାଙ୍ଗମାନେ, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ଇଣ୍ଟରେଷ୍ଟିଂ ଭ୍ଲଗରେ।